ରାମା ତୋର ଚେହେରା ଦିଲକେ ଚୁରେଇ ନେଲା। ଇ ସଜନୀର ଚୁଟକି ବେନି ପାଗଲା ବନେଇ ଦେଲା। ହେ ନା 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 ନା, ହେ ନା ନା ନା। ସିଙ୍ଗର ଅମର ଦାସ ତାଙ୍କର ମେଲୋଡିୟସ୍ ଭଏସ୍ ଦ୍ୱାରା ଦର୍ଶକମାନଙ୍କର ମନ ଜିତି ପାରିଛନ୍। ଅର୍ଚ୍ଚନା ପାଢ଼ୀଙ୍କର କୋଲାବୋରେସନରେ ତାଙ୍କର ସମ୍ବଲପୁରୀ ଗୀତ ଚାଖି ସମ୍ବଲପୁରୀ ଗୀତଟା ଆପଣମାନେ ସମସ୍ତେ ଶୁନି ସାରିଛନ୍। ଏବେ ଇ ଯୋଡ଼ି ବେକ୍ କରୁଛନ୍ ଗୁଟେ ସୁନ୍ଦର ସମ୍ବଲପୁରୀ ଷ୍ଟୁଡିଓ ଭର୍ସନ ସାଙ୍ଗେ। ଆସୁନ୍ ଜାନମା ତାର ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେ ସମ୍ବଲପୁରୀ ରିଭ୍ୟୁ ନେ। ଇ ନ୍ୟୁଜ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ, ହାୟ ରାମା। ଇ ଗୀତ୍‌କେ ଗାଇଛନ୍ ଅମର ଦାସ, ଆଉ ତାଙ୍କେ ସାଥ୍ ଦେଇଛନ୍ ବଲାଙ୍ଗୀରର ଗେହ୍ଲେଇ ରାନୀ ଡକ୍ଟର ଅର୍ଚ୍ଚନା ପାଢ଼ୀ, ଆଉ ଲେଖିଛନ୍ ଆଲୋକ ତ୍ରିପାଠୀ, ମ୍ୟୁଜିକ୍ ଡାଇରେକ୍ଟର ଆୟୁଷ ଆଉ ମିଣ୍ଟୁ, କମ୍ପୋଜ କରିଛନ୍ ଅମର ଦାସ। ଇ ଗୀତ୍‌କେ ଦେଖବାର୍ ଲାଗି ଆପଣମାନେ ଇ ନ୍ୟୁଜ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥାଉନ୍। ଚ୍ୟାନେଲ୍‌ର ଲିଙ୍କଟା ଆମ ଡିସ୍କ୍ରିପ୍ସନ୍‌ରେ ଅଛେ। ଆଜି ଲାଗି ଏତ୍‌କି, ଫେର୍ ଘାଏ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।